ହ୍ୟାଲୋ ଗାଇସ୍, ରହ ରହ, ଭିଡିଓ କାଣା ସରିଗଲା ବୋଲଛ? ମୁଇଁ ସୁଟିଂ କରିବି ଆର୍ ତମେ ନି ଦେଖବ? ଚାଲ ଫାଷ୍ଟରୁ ଦେଖମା। ଗଣା ବେହେଲି ଯେନ୍ତା ଆସ୍ବ ଆମର୍ ଖରିଆର୍ ଆଡ଼ୁ, ଫାଷ୍ଟ ପଡ଼୍ସି ଇ ଗ୍ୟାରେଜ୍। ଇ ଗ୍ୟାରେଜ୍ ନ ମୁଇଁ ଯେବେ ବି କାପ୍ସି ଆଇଲି ବେଲେ ଯଦି କିଛି ବି ଅସୁବିଧା ସୁବିଧା ହେଲେ ମୁଇଁ ଦେଖାସିଁ। ଭଲ୍ ସର୍ଭିସିଂ ହେସି। ଯଦି ଆପଣମାନେ ବି ଯଦି ଆସ୍ବାର୍ ଅଛେ ତ, ଆମର୍ ତ ପ୍ରେସର୍ କମ୍ ଥିଲା, ପ୍ରେସର୍ ମାରିକରି ଠିଆ ହେଇଗନୁ। ଆମେ ପଲେଇନୁ କାପ୍ସି, ଦେଖି ପାରୁଥିବ, ସାମାନ ମାନେ ଫଟାଫଟ ଫଟାଫଟ ବାହାର କରୁଛନ୍। ମୋର୍ ପେଟ୍ରୋଲ ଟିକେ ଗାଡ଼ି ନ କମ୍ ଥିଲା ଯେ ମୁଇଁ ପେଟ୍ରୋଲ ପକେଇ ଆସ୍ଲି। ପେଟ୍ରୋଲ ପକେଇକିନା ମୁଇଁ ଫିର୍ ବାହାରି ଗଲି ଘରକେ। ଆମେ ଫୋର୍ we ନ ଇଟା ବାହାରି ଯାଇଛୁଁ, ଦେଖି ପାରୁଥିବ। ଆମେ ପହଞ୍ଚି ଗନୁ କଏଣ୍ଟପଦର। ଦେଖି ପାରୁଥିବ, ପିଲାମାନେ ମକେ ଭିଡିଓ ସୁଟ୍ କରିଛି ବେଲେ ସବୁ ହାଏ ହାଏ କରିକି ଯାଉଛନ୍। ଇଟା ଆମେ ପଲେଇ ଆସ୍ନୁ ଜାମ୍ ବଗିଚାକେ, ଦେଖି ପାରୁଥିବ। ପୁରା ଜାମ୍ ମନ୍ ତ ବହୁତ ଭଲ୍ ହେଇଛେ, ମକେ ତ ଦେଖିକରି ଲାଲ୍ ପାଜରି ଯାଉଛେ, କାଁ କରବ। ଗଛ୍ ଚଢ଼ି ନି ପୁରା ଟିପି ଟିପି ନେ ଅଛେ, ଦେଖି ପାରୁଥିବ, ବହୁତ ଟିପି ଟିପି ନେ ଅଛେ। ଦେଖିକରି ତ ମୋର୍ ଲାଲ୍ ପୁରା ଗିନେକ୍ ବାରି ଥିପି ଗଲା ନା। ଦେଖି ପାରୁଥିବ, ଖରା ଯେତେ କରୁଛେ ଯେ ବୋଲଛ, ସବୁ ମାନେ ସାଇଡ୍ କତିରିଆ ମାନେ ଠିଆ ଉଠି ଦେଇଛନ୍, ବହୁତ ଖରା କରୁଛେ। ଇଟା ଆମ ବଡ଼ମା ଘର୍ ତାକର୍ ଜୁଏଁ ଯେନ୍ଟା, ବେଲେ ଇଟା ନି ବଲନୁ ଠିଆ ଉଠିଛେ ଯେ ହେଟା ନି, ସେଟା ମୋର୍ ଭାଇ ହେ। ଯେନ୍ ମୋର୍ ଗାଡ଼ି ପାଖେ ବସିଛନ୍ ସେଟା ଆମର୍ ଭେନେଇ ହେ। ଦେଖୁଥିବ ତ, କାଣା ଗୁଟେ କାମ୍ ପଡ଼ିଗଲା ଯେ ସେମାନେ ଅଟକିଛନ୍ ବଲନୁ। ଟିକେ ରହନ୍, ମୁଇଁ ଟିକେ ଝୁମ୍ କରି କରି ଦେଖଉଛେଁ। ଦେଖୁଥିବ, ଆମର୍ ଭେନେଇ ଆସିଗଲେ ନା। ଚାଲ ଠିକ୍ ଅଛେ, ଆଗକେ ଟିକେ ଭେଟମା। ମକେ ଇଦା ଭେଟି ଗଲେ, ମାନେ ଆମର୍ ସବୁବେଲେ ଇନଷ୍ଟାଗ୍ରାମ, ଫେସବୁକ୍ ନେ ଆମର୍ ଭିଡିଓ ମାନେ ଦେଖ୍ସି। ହ୍ୟାଲୋ କରନୁ। ଦେଖି ପାରୁଥିବ, ସେ ଇଦା ଗୁଟେ ଭେଟି ଗଲେ ମତେ। ତେତେଲ୍ ଗଛ୍ ନେ ଆରାମ ସେ ବସିଛନ୍, ଦେଖୁଥିବ। ଚାଲ। ଦେଖୁଥିବ ଗାଇସ୍, ଧାନ କଟା ଚାଲିଛେ ବବା ଘର୍। ଆର୍ ଧାନ କଟା ଚାଲିଛେ। ଦେଖୁଛ ତ, ଲେହର ବି କରଛନ୍, ଆର୍ ଧାନ ବି କରିଛନ୍। ଇଟା ଆମର୍ ଭେନେଇ ହେ, ଏଟା ଆମର୍ ଦଦା ଗୁଟେ। ଆର୍ ଇଟା ଆମର୍ କାପ୍ସିର ପେଟ୍ରୋଲ ପମ୍ପର ଆମର୍ ଦଦା ହେ। ଦେଖୁଛ ତ, ଲାଜେଇ ହେଇଯାଉଛନ୍। ଦେଖୁଥିବ, ଇନ ଆସିଛୁଁ ଯେ ଅପେକ୍ଷାର। ଦେଖି ପାରୁଥିବ, ଆମର୍ ଜେମା ବାବୁକେ ଧରିଛନ୍, ବାବୁ ଶୋଇଯାଇଛେ ନା, ପଙ୍ଖା, ହାତବାଲା ପଙ୍ଖା ଲଗେଇଛନ୍ ଆମର୍ ଜେମା, ଦେଖି ପାରୁଥିବ। ଦେଖ, ଚାରିଆଡ଼େ ପୁରା ଲୋକମାନେ ଛାଇଁ ତଲ୍ ତଲ୍ ରହିଛନ୍ ବେଲେ ବେଶୀ ଖରା ବି କରୁଛେ ଆର୍ ଭିଡ଼ ବି ବହୁତ ଅଛେ। ସେ ଜାମ୍ ଗଛ ଆଡ଼େ ବି ଅଛନ୍, ଦେଖୁଛ, ବବା ମାନେ ବସିଛନ୍ ସିଆଡ଼େ। ଆମର୍ ଗଞ୍ଜା ଏଠି ଟାକା ଟାକା କୁଦୁଛେ। ଆମର୍ ଦୁଇ ବହିନୀ ଖାଉଛନ୍। ଦେଖି ପାରୁଥିବ, ଆମର୍ ନାନୀ ଆର୍ ମୁଇଁ ଖାଉଛୁଁ, ଆମର୍ ମା ଘର୍ ତାକର୍ ନାନୀ, ଗୋଲାପୀ ଦିଦି। ଖାନା। ଆଉ ମୁଇଁ ଏଇଟା ବସିକି ଖାଉଛୁ। ଦେଖି ପାରୁଥିବ କେନ୍ତା ଭିଡ଼ ଲାଗିଛେ। ଚାଲ, ତମେ ବି ଦେଖ। ସେଥିରୁ ଏନୁ ତ ଖରା ବେଶୀ କରିଥିଲା, ତ ମୋର୍ ମୁଡ୍ ଟିକେ ଛାଉଁ ଛାଉଁ ମାରିଦେଲା ଯେ ମୁଇଁ ଶୀତଲା ତଲେ ଗୁଟେ ବସିଗଲି। ଦେଖୁଛ ତ, ଟିକେ ବସଲି ତ ଆମର୍ ଜେମା ବେଲେ ଯଉନା ଚାଲ, ଲେଟ୍ ହେଇଯିବା ବେଲେ। ଚାଲ ଠିକ୍ ଅଛେ, ଯଉନା ଚାଲ, ବାହାରି ଦଉନୁ। ସେନୁ ଆମେ କାପ୍ସିର ପେଟ୍ରୋଲ ପମ୍ପ ଆସିଗନୁ, ଦେଖୁଛ ତ। ବୋଲେ ପେଟ୍ରୋଲ ତ ଭରାବାର ନାଇଁ, ମୁଇଁ ଗାଡ଼ି ଚାବି ଭୁଲି ଯାଇଥିଲି। ପେଟ୍ରୋଲ ପମ୍ପର ଯେନ୍ ଷ୍ଟେସନ ପିଲାମାନେ ଯେ ସେନ ଦେଖୁଛ ତ, ଆମର ବାବୁ ଧାନ କଟା ଗାଡ଼ିର ଅପରେଟର ହେଇଗଲା ନା। ତାକେ ଯୋଉ ଚାଲ, ଲେଟ୍ ହେଇଯିବା ବେନି, ତ ଗାଡ଼ି ଛୁମକେ ପଲେଇ ଆସ୍ନୁ ଆମେ। ସେନୁ ଆମେ ଏଇଛନ୍ ବାହାରି ଯିମୁ ଘର୍ ଲାଗି। ଦେଖୁଛ ତ, ମୁଇଁ ଘର୍ ପହଞ୍ଚିଗନି। ଚାଲ ଠିକ୍ ଅଛେ ଭାଇ, ଫିର୍ ଗୁଟେ ଦିନ ମୁଁ ନୂଆ ମିନି ବ୍ଲଗ୍ ନ। ପ୍ଲିଜ୍ ଯଦି ଭଲ୍ ଲାଗଲେ ଲାଇକ୍ ଗୁଟେ, ସବସ୍କ୍ରାଇବ୍ କରିଦେବେ, ପ୍ଲିଜ୍ ଫଲୋ କରିଦେବେ।